ପ୍ରବଳ ବର୍ଷା ଯୋଗୁଁ ଚାଷୀଙ୍କ ଉପରେ ପଡ଼ିଅଛି ବଡ଼ ଆଘାତ। ଘନେଶ ଗାଁର 5 ଏକର ଜମି ମାଟିପାଟି ହୋଇଯାଇଅଛି। ସୂଚନା ଅନୁସାରେ, ତୁରେକେଲା ବ୍ଲକ ଘନେଶ ଗାଁର ଜଣେ ଚାଷୀଙ୍କ ଜମିରେ MGNREGS ଯୋଜନାରେ କାମ ଚାଲୁଥିଲା। ଗତ କିଛି ଦିନ ଧରି ଲଗାତାର ବର୍ଷା ଯୋଗୁଁ ପ୍ରାୟ 5 ଏକର ଜମିରେ ମାଟିପାଟି ହୋଇ ଚାଷ ନଷ୍ଟ ହୋଇଯାଇଅଛି। ଚାଷୀ ଜଣକ କହିଛନ୍ତି, ଏ ବର୍ଷ ଫସଲ ହେବ ବୋଲି ଆଶା ଥିଲା, କିନ୍ତୁ ଗୁର୍ଲାଓଡ଼ାର ଗାଁ ସାଥୀ ଚାଷ ଜମିରେ MGNREGS କାମ କରୁଥିବାରୁ ବର୍ଷା ହେଲା ପରେ ସବୁ ମାଟି ଆସି ଚାଷ ଜମି ଉପରେ ପଡ଼ିବା ଯୋଗୁଁ ସବୁ ପରିଶ୍ରମ ପାଣିରେ ଭାସିଗଲା। ସେ ସରକାରଙ୍କ ନିକଟରେ କ୍ଷତିପୂରଣ ଦାବି କରିଛନ୍ତି। ମୋର୍ ନାଁ ଆଜ୍ଞା ବିଶ୍ୱନାଥ ନାୟକ, ଗ୍ରାମ ଘୁନେଶ, ଥାନା ତୁରେକେଲା, ଜିଲ୍ଲା ବଲାଙ୍ଗୀର। କାଣା ହେଇଛେ? ମୋର୍ ଜମି ଆଜ୍ଞା, ଏଟା 3-4 ଏକର ଜମି ବେଲ୍ ପାଟି ଦେଇଛେ। ଆଉ ହେ NREGS କାମ କରିକରି ନାଲା କରିଦେଲେ ଆଜ୍ଞା ଉପରେ, ଆଉ ଜମି ଭିତରେ ନାଲା କରିଦେଇକରି ମାଏଟ୍‌କେ ଗଦେଇ ଦେଲେ, ସେ ମାଏଟ୍ ଆନିକରି ମୋର୍ ଜମିରେ ପାଟି ଦେଇଛେ। ମୁଇଁ ଏତ୍କି ପରିବାର ପୋଷମି ବୋଲି ଏତେ ଧାନ୍ ବୁନିଥିନି ଆଜ୍ଞା, ଏତ୍କି ଘିନି ଆନିକରି। ତ ଏଇଟା ତ ରୋଟାଭେଟର ଟ୍ରାକ୍ଟର ଲଗେଇକିରି ଆର୍ ଏଇଟା ଇଛନ୍ ଆର୍ କାଁ ବୁଦ୍ଧି କରମି ଆଜ୍ଞା? ଆର୍ ମତେ ଯେନ୍ତା କରି ବି ସରକାର ସାହାଯ୍ୟ କରବେ, ଆର୍ ନାଇଁ କଲେ ଏଇଟା ମୁଇଁ କେନ୍ ହିସାବେ ମୋର୍ କୁଟୁମ୍ବ ସେ ପୋଷମି ଆଜ୍ଞା? କେନ୍ ମାନେ ମାଏଟ୍ ଫାଏଟ୍ କାମ କରିଛନ୍? ଗାଁ ସାଥୀ ଆଜ୍ଞା। କେନ୍ ଗାଁ? ଗୁର୍ଲାଆଡ଼ା। କାଏଁ କାମ କରି ଚାଲିଥିଲା ଏଟା? ଗାଁ ସାଥୀ ଏଟା NREGS କାମ କଲା ଯେ ଜମି ଭିତରେ ନାଇଁ କରବାର୍ କଥା କି ନି ଆଜ୍ଞା? ତାର୍ ଜମି ଭିତରେ NREGS କାମ କରସନ୍ କେଁ? ଜମି ଭିତରେ କରିଦେଲା ଆର୍ ମାଏଟ୍‌କେ ଗଦେଇ ଦେଲା ଯେ ସେ ମାଏଟ୍ ଆନିକରି ବୋହି ଦେଇଛେ। ଏଟା ଯିଏ ବି ଜାନବାର୍ କଥା, ସରପଞ୍ଚ ଜାନବାର୍ କଥା ଆଜ୍ଞା, ହେତି ସମସ୍ତେ ଜାନବାର୍ କଥା କି ନି ଆଜ୍ଞା? BDO ଜାନବାର୍ କଥା, JE ଜାନବାର୍ କଥା, ବିଲ୍ ପାସ୍ କରୁଛନ୍ ଯେ, ଜମି ଭିତରେ କାମ କରୁଛନ୍ ଯେ, ନିଜେ JE ନାଇଁ ଜାନବାର୍ କେଁ, ସରପଞ୍ଚ ନାଇଁ ଜାନବାର୍ କେଁ, BDO ନାଇଁ ଜାନବାର୍ କେଁ? ସେମାନେ କେତେ କେତେ ଲାଞ୍ଚ ଖାଇକରି କରୁଛନ୍ ଆଜ୍ଞା ଏ କାମ ମାନେ। କଲେ? ଏଟା ତ କେନ୍ତା କରି କଲେ ଯେ ଆଜ୍ଞା, ଘୁନେଶ ଗାଁର କାମ କି କେନ୍ତା କରି ଗୁର୍ଲାଆଡ଼ା ଲୋକ୍ କେନ୍ତା, ବଡୁଗଲା ପଞ୍ଚାୟତର ଲୋକ୍ କେନ୍ତା ଘୁନେଶ ପଞ୍ଚାୟତର କାମ କଲା ଯେ ହେଟା ବି ସେ ପଇସା ଦେଲେ ଯେ ବି ସେମାନେ କେନ୍ତା କରି ବିଲ୍ ବନାଲେ ଯେ ବି ସେଟା ସେ ଭଗବାନ ଜାନବା ଆଜ୍ଞା ସେମାନକେ। କାଣା କେତେ କ୍ଷୟକ୍ଷତି ହେଇଛେ? ହଁ, 2-4 ଏକର ଜମି ମୋର୍ ବେଲ୍ ପାଟି ଦେଇଛେ ଆଜ୍ଞା। କାଣା ବୁନିଥିଲେ ନ? ହଁ, ଧାନ୍ ବୁନିଥିଲି ନ ଆଜ୍ଞା, ଏଟା ସବୁ ଧାନ୍ ବୁନିଥିଲି ନ, ଏଟା ଗଜା ହେଇଛେ ଧାନ୍ ମାନେ, ଏଟା ସବୁ ଦେଖୁଛନ୍ କି ନି ଆଜ୍ଞା, ଏଟା ସବୁ ଏମିତି ବେଲ୍ ପାଟି ଦେଇଛେ। ପ୍ରଶାସନକେ କାଣା କହେବେ? ପ୍ରଶାସନକେ ମୋର୍ କ୍ଷତିପୂରଣ ମକେ ମିଲମା ବୋଲି କହେମି ଆଜ୍ଞା, ମକେ ଯେନ୍ତା କରି କ୍ଷତିପୂରଣ ଦେବେ ଆରୁ। ଯଦି ନାଇଁ ମିଲଲା ବେଲେ? ନାଇଁ ମିଲଲା ବେଲେ କେସ୍ କରମି ଆଜ୍ଞା, ସାଥୀର୍ ନାଁରେ କେସ୍ କରମି। JE ନାଁରେ କେସ୍ କରମି, BDO କେ ବି କେସ୍ କରମି ଆଜ୍ଞା, ଏଟା ବିଲ୍ ପାସ୍ କରିଛନ୍ ଯେ। ସବୁ ଆଜ୍ଞା ବ୍ଲକ୍ ସ୍ତରରୁ ତ କାମ କରିଛନ୍ ନା, ପଞ୍ଚାୟତ ସ୍ତରରୁ। BDO, JE pass କଲା କେ ତ ପଞ୍ଚାୟତ, ଗାଁ ସାଥୀ ମାନେ କାମ କରିଛନ୍ ନା ଆଜ୍ଞା। ମୋର୍ ନାଁ ହୀରାବତୀ ନିଆଲ, ଗ୍ରାମ ଘନେଶ, ଥାନା ତୁରେକେଲା, ଜିଲ୍ଲା ବଲାଙ୍ଗୀର। କାଣା ହେଇଛେ ଇଟା? ଇଟା ସବୁ ଜମିନ୍ କେ ଆଜ୍ଞା ମାଏଟ୍ ପାଟି ଦିଛେ। ଜଣେ ଲୋକ୍ ଉପରେ ନେ NREGS କାମ୍ କଲା, ମାଏଟ୍ କେ ଗଦେଇ ଦେଇଥିଲା। ଆମେ ଟ୍ରାକ୍ଟର ଲଗେଇଥିନୁ, ଧାନ୍ ଘିନି କରି ବୁନିଥିନୁ, ଏଛେନ୍ ପଶେକ୍ ବି ନାଇଁ ପଉନା, ଆମର୍ ପରିବାର ବୁଡ଼ିଗଲା ପାରି ବୁଡ଼ିଗନୁ। ଆମକେ ଏଛେନ୍ କେନ୍ଟା ସରକାର ସହାୟତା ଦେଖୁଛ କି ନାଇଁ ଦେଖବାର୍ ଯେ, ହେଥିର୍ ଲାଗି ଆମେ ଦାବି କରୁଛୁଁ। କେନ୍ତା ହେଇକରି ମାଏଟ୍ ପାଟି ହେଲା ଇଟା? NREGS କାମ୍ କରିଥିଲା, ଜମିନ୍ ଭିତରେ NREGS କାମ୍ କରସନ୍ କେଁ? କେନ୍ ଡୁଙ୍ଗରି ଥି, କେନ୍ ପତରା ଥି, ଗୋଛା ଥି ସେନୁ କରସନ୍ ନା। ଘର୍ ଭିତରେ ନାଇଁ ଆସିକରି NREGS କାମ୍ କରିଛେ, ଆର୍ ମାଏଟ୍ ରଖିଦିଛେ ଆମର୍ ମୁଡ଼୍ ମାରବା ଲାଗି। ତମର୍ ଉପରେ କରିଥିଲା? ହଏ, ଆମର୍ ଉପରେ କରିଥିଲା। କେନ୍ ନରେ ମାନେ କରିଥିଲେ? ସେମାନେ ଗୁର୍ଲାଆଡ଼ା ରହେ। ଗୁର୍ଲାଉରାଡ଼। ମାନେ କଥାବାର୍ତ୍ତା ନି ହେବାର୍ ଆଜ୍ଞା। ତାକେ ଭେଟବାର୍ ନି କି କଥା ବି ନି ହେବାର୍। କେତେ କାଣା କ୍ଷତି ହେଇଛେ? ହେଇଛେ ଆଜ୍ଞା, ଇନେ କ୍ଷତି ହେଇଛେ ନା, ଏଠି 2-3 ଏକର ଜମିନ୍ କେ ଚାପିଛେ ବେଲେ କ୍ଷତି ନି ହେବା କେଁ ଆଜ୍ଞା? ବୁନିଥିନୁ ନା, 2-2 ଆଁଚ୍, 3-3 ଆଁଚ୍ ଧାନ୍ ହେଇଥିଲା ନା। ଆଜ୍ଞା, ଏଥିରେ ତ ବୁଡ଼ି ଗନୁ ନା, ଆର୍ କେନ୍ଟା କରମୁ ତାଲି? ଏତ୍କି ବେଲ୍ କେ ମାଏଟ୍ କେ କେନ୍ ନେଇ କରି କାଢ଼ମୁ, କେନ୍ ଲଗେ ପକାମୁ, ଦୁରେ ଅଦେ କେଁ? କି ଘମଲେ ଅଦେ ହେ ଯେ ନେଇ କରି ପକେଇଦେମୁ କେଁ? ପ୍ରଶାସନକୁ କାଣା କହେବେ? ପ୍ରଶାସନକେ କହୁଛୁଁ, ଆମର୍ ଲାଗି ସରକାର ଯେନ୍ଟା ବି ସହାୟତା ଦାବି କରୁ ବୋଲିକରି ଆମର୍ ଏତ୍କି ନା। ଆପଣଙ୍କର ନାଁ କାଣା କି? ମୋର୍ ନାଁ ଋତୁରାଜ ନିଆଲ, ଗାଁ ଘୁନେଶ, ବ୍ଲକ୍ ତୁରେକେଲା, ଜିଲ୍ଲା ବଲାଙ୍ଗୀର। କାଣା ସମସ୍ୟା ହେଇଛେ? ଆଜ୍ଞା, ମୁଇଁ ଯେନ୍ ମୋର୍ ଭାଇ, ତାର୍ ବାପା ମା କେହି ନାଇନ, ତାର୍ ଜମିରେ ଚାଷ୍ କରିଦଉଥିଲି। ଏଟା ଗୁର୍ଲାଆଡ଼ା ଗାଁ ସାଥୀ ମାନେ NREGS କାମ କରବାରୁ ତାର୍ ଜମିରେ ମାଟି ବାଲି ପାଟି ଦେଇଛେ। ନାଁ କାଣା? ଲୋକନାଥ ନିଆଲ। ଲୋକନାଥ ନିଆଲ। ତମର ବାପା ମା ଅଛନ୍? ନାଇନ। ନାଇନ। କ୍ଷତି କେତେ ହେଇଛେ? ଏକଡ଼େ ବାର ପାଟି ଦେଇଛେ। ଏକଡ଼େ ବାର ପାଟି ଦେଇଛେ। ହଁ, କ୍ଷତିପୂରଣ ଦିଅ। ହଁ, କ୍ଷତିପୂରଣ ଦିଅ। ଆପଣର ନାଁ କାଣା ଆଜ୍ଞା? ବଲଦେବ ନିଆଲ। ଗାଁ? ଘୁନେଶ, ତୁରେକେଲା ବ୍ଲକ, ଜିଲ୍ଲା ବଲାଙ୍ଗୀର। କାଣା ହେଇଛେ ସମସ୍ୟା? ଆଜ୍ଞା, ଆମର୍ ଉପରେ ନେ ଯେନ୍ ଏନର୍ଜି କାମ୍ କରିଛନ୍, ବାହାଲ ଭିତରେ ନେ, ଦୁଇ ଆଡ଼କେ ମାଟି ଘିଚିକିରି ପକେଇଦେଲେ ଆଜ୍ଞା। ବର୍ଷା ହେଲା, ଘିଚି ହେଲା, ଆମେ ତ ଧାନ୍ ବୁନିକରି ଆଜ୍ଞା, ଆମର୍ ଧାନ୍ ମାନେ ଭଲ୍ ହେଇଥିଲା ନା। ଆର୍ ସାଇଡ୍ ସାଇଡ୍ ବି ଧାନ୍ ଅଛେ, ସେଟା ବି ପ୍ରଶାସନ ଆସିକିରି, ଯେ ବି ଆସିକିରି ଦେଖବେ କେନ୍ତା ହେଇଥିଲା ଧାନ୍ ଯେ, ସେ ଭିତରେ ମାଟିଟା ପୁରା ପାଟି ଦେଇଛେ ଆଜ୍ଞା। ସେ ଭିତରେ ଆମକେ ଯେନ୍ ଗାଁ ସାଥୀ ମାନେ କାମ୍ କରିଛନ୍, କେନ୍ ତାକେ କାମ୍ ଦେଲା, କେନ୍ ପଞ୍ଚାୟତର କେନ୍ EO ଦେଲା କି ସରପଞ୍ଚ ଦେଲା କି BDO ଦେଲା, ସେ ତାକେ ଇନକ୍ୱାରି କରବାର୍ କଥା ଆଜ୍ଞା। ଆରେ ଇ ଯେନ୍ ଡୋଲି ଭିତରେ ନେ ଆମର୍ ହେଲା ଘୁନେଶ ପଞ୍ଚାୟତ, ତାକରଟା ହେଲା ଇ ଡୋକଲା ପଞ୍ଚାୟତ। କାହିଁକି ଆମର୍ ଘୁନେଶ ପଞ୍ଚାୟତ ସେମାନେ କାମ୍ କଲେ, ଆର୍ ବାହାଲ ଭିତରେ କାହିଁକି କାମ୍ କଲେ? ସେଥିର୍ଲାଗି ଆମେ ଆମର୍ ଦାବି ଆଜ୍ଞା, ଆମକେ କେନ୍ତା କରି କ୍ଷତିପୂରଣ ଦେବେ। ଆମର୍ ଏକର ଏକର ଜମିନ୍ ବୁନଲାଟା ଇହାଦେ ପୁରା ବେକାର ହେଇଯାଇଛେ, ବେଲ୍ ପାଟି ଦେଇଛେ। ଆମେ ଇହାଦେ କ୍ୟାଁ ବୁଦ୍ଧି କର୍ମା, ମାଏଟ୍‌କେ କ୍ୟାଁ ଦି ଘିଚ୍ମା, ଆର୍ କେନ୍ତା କର୍ମା, ସେଥିର୍ଲାଗି ଆମର୍ ଦାବି ଅଛେ ଆଜ୍ଞା। କାଣା କେତେ କ୍ଷତି ହେଇଛେ? କ୍ଷତି ତ ଏକର ଏକର ହେଇଛେ ଆଜ୍ଞା। କାଣା କାଣା ଖର୍ଚ୍ଚା କରିଥିଲା, କେତେ ଲାଗିଥିଲା? ସେଥି ତ ଆଜ୍ଞା ମୁଇଁ ଧାନ୍ ତିନ୍ ପ୍ୟାକେଟ୍ ଆନିଥିନି ଆଜ୍ଞା। ତାରୁ ଜୋତା ଭାତ ଟ୍ରାକ୍ଟର ଜାନଛ, ଆଜିକାଲି ତ ହଲ୍ ନାଇଁ ନା, ଟ୍ରାକ୍ଟର ଥି ଦୁଇ କାସ୍ ତିନ୍ କାସ୍ ଦେଇଥିନୁ। ତାରୁ ତ ହେନ୍ତା କରି 10,000 ଟଙ୍କା ମୁଇଁ ଖର୍ଚ୍ଚା କରିଥିନି ନା ଆଜ୍ଞା। ପ୍ରଶାସନକେ କାଣା କହେବେ? ପ୍ରଶାସନ ଆମକେ କେନ୍ତା କରି ଇ ଭିତରେ ନେ ଆମକେ ସାହାଯ୍ୟ କରବା, ଆର୍ ଆମର୍ ଦୁଃଖକେ ଦେଖବା, ଆର୍ କେନ୍ତା କରି ଆମକେ ଇ ଟିକେ ଇ ପ୍ରତି ଦୟା କରବା, ସେଥିର୍ଲାଗି ପ୍ରଶାସନକେ ଆମେ ଦାବି କରୁଛୁ ଆଜ୍ଞା।